ତ ହ୍ୟାଲୋ ଭାଇମାନେ, ସମସ୍ତେ କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ଖୁସ୍ ଥିବ। ତ ଆଉ ଗୁଟେ ଫ୍ରେଶ୍ ଭିଡ଼ିଓରେ ତମକେ ସ୍ୱାଗତ କରୁଛେଁ ଭାଇମାନେ। ତ ଏବେ ଭାଇ ମୁଇଁ ଉଠଲି, ବହୁତ ବଜେ ଉଠଲି ନା, ଏବେ ନାସ୍ତା କରବାର ଟାଇମ୍ ହେଲାନ, 8:30 ହେଇଗଲାନ ଭାଇ। ତ ଏବେ ଚାଲ ନାସ୍ତା କରୁଛେଁ, କାଣା କରୁଛେଁ ତମକେ ଦେଖାମି। ତ ଚାଲ ତମକେ ଦେଖୁଛେଁ। ତ ଇଟା ଦେଖ ଭାଇ, ଇଟା ରୁଟି ଅଛେ, ଆଉ ଇଟା ଗୁରସ୍ ଚା, ମିକ୍ସଚର୍ ଆଉ ଆଲୁ ଭଜା। ଇଟା ଆମର ହଉଛେ ଆଜିକାର ନାସ୍ତା। ଠିକ୍ ଅଛେ, ତ ନାସ୍ତା କରିକି ଭିଡ଼ିଓ ଆଗକେ କଣ୍ଟିନ୍ୟୁ କରୁଛେଁ ଭାଇ। ଚାଲ। ତ ଭାଇ ଲଞ୍ଚ ଟାଇମ୍ ହେଲା, ଲଞ୍ଚ କାଣା ଅଛେ ତମକେ ଦେଖୁଛେଁ, ଚାଲ ଭିଡ଼ିଓ ଦେଖ। ଲଞ୍ଚରେ ଅଛେ ଇଟା ଅଣ୍ଡା ଆମଲେଟ୍, ଆଲୁ ଭଜା ଆଉ ଦାଲ୍। ତ ଇଟା ଆମେ ଫିନିଶ୍ କରି ଆଉ ଭିଡ଼ିଓ କଣ୍ଟିନ୍ୟୁ କରୁଛେଁ ଭାଇ, ଓକେ। ଏବେ ତ ଭିଡ଼ିଓ ଏଡିଟିଂ କରମି କଥା। ଏବେ ମୋର୍ ଭାଇ ଦେଖ, ମାମୁଁ ଗାଲି ଦେଲେ ଯେ ଦୁଃଖ କରୁଛେ ଇଟା। ପଢ଼ାପଢ଼ି କରବାର ଗେମ୍ ଖେଲୁଛେ ଯେ ଗାଲି ଦଉଥିଲି, ଆଉ ମୁହଁ ଫୁଲେଇଛେ। କାଁ ରେ ଭାଇ? ଏ ଭାଇ, କାଁ ଏନ୍ତା ହେସୁ ହୋ? ଠିକ୍ ତ କହିଲେ ତୋତେ ପଢ଼ାପଢ଼ି କର ବୋଲି। ଏ ବାବୁ। କରା ନି କରା। ଆତି ଗେମ୍ ଖେଲ୍। ବାବା। ରିସ୍ମି ହଉଛେ ବୋ। ତ ରିସ୍ମି ହଉଛେ ଭାଇ, ଗାଲି ଦେଲି। ହଁ, ଏତିକି ପଢ଼ାପଢ଼ି କରବାର୍ ନି, ଗେମ୍ ଖେଲୁଛେ ନ। ଚାତି। ମୁଇଁ ବି କହିଲି ଯେ ବୋଧେ ହେଟା ଝଗଡ଼ା ହେଲା, ହେଟା ମତେ ପଢ଼ ଆଉ। ତ ଚାଲ ଆଗେ ଭିଡ଼ିଓ କଣ୍ଟିନ୍ୟୁ କରୁଛେଁ ଭାଇ। ଆଉ ଚାଲ, ଜାଣା ଭିଡ଼ିଓ ତମକୁ ଦେଖାମି ଆଉ। ତ ଭାଇମାନେ, ମୁଇଁ ଉଠଲି ସନ୍ଧ୍ୟାର 6:30, ହଁ, 6:30 ବଜେ ଉଠଲି। ଆଉ ଇଟା ବୁଲାବୁଲି କରୁଥିଲି ଟିକେ ବାହାରେ। ସେ ଦୁଇଟା ଦିନ ଟିଉସନ୍ ଯାଇଛନ୍, ଏବେ ଆସ୍ବେ 7:30କେ। ଆଉ ଇଟା ମୁଇଁ ଚଉଲ୍ ବରା ଟିକେ ଖାଉଛେଁ, ଚଉଲ୍ ବରା ଟିକେ ଦେଖୁଥିଲି। ଚଉଲ୍ ବରା ଟିକେ ଖାଉଛେଁ। ଆଉ ତାପରେ ସେମାନେ ଆସ୍ବେ, ଟିକେ କଥାବାର୍ତ୍ତା ହେମା ଆଉ ଏମାନେ। ତ ଚାଲ ଆଗକେ ତମ ଭିଡ଼ିଓ କଣ୍ଟିନ୍ୟୁ କରୁଛେଁ। ତ ଭାଇ ଡିନର୍ ଅଛେ, ଇଟା ଚିକେନ୍ ଆଉ ରୁଟି ଅଛେ। ତ ଇଟା ଖାଇକରି ଭିଡ଼ିଓ ଆଗକେ କଣ୍ଟିନ୍ୟୁ କରୁଛେଁ, ଠିକ୍ ଅଛେ? ତ ଚାଲ ଦେଖ। ତ ଭାଇମାନେ, ଡିନର୍ କମ୍ପ୍ଲିଟ୍ ହେଇଗଲା। ତ ଡିନର୍ ଥିଲା ଚିକେନ୍ ଆଉ ରୁଟି। ଆଉ ଏବେକା ଚାଲିମି ଭାଇ ଶୁଇ। ତ ଟାଇମ୍ ହେଲାନ 10:30। ଆଉ ଭିଡ଼ିଓ ଏଡିଟିଂ କରିକରି ଶୁଇ ପଡ଼ମି। ତ ଭିଡ଼ିଓ ଭାଇ ତୁମକୁ ଭଲ୍ ଲାଗିଛେ, ଛୋଟ ଭିଡ଼ିଓ, ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବ। ଆଉ ସବସ୍କ୍ରାଇବ୍ ବେଲ୍ ଆଇକନ୍କେ ଦବେଇ ଦେବ, ଓକେ? ତ ନେକ୍ସଟ ଆମର ନେକ୍ସଟ ଭିଡ଼ିଓନେ। Take care, bye, good night. ଆ ଦେଖ ଦୁଇଟା କେନ୍ତା ଫ୍ରି ଫାୟାର ମାତିଛନ୍ ଯେ ଗେମ୍। କାଣା କହବ? ଭବିଷ୍ୟ ଅନ୍ଧାର। Bye bye, good night.